କାଶୀନାଥର ବାଗ। ମୋରା ଅଜା ଦୁନିଆ ଗଲା, ଯେ କାଁ ହେଲା? ଲତେ ମାରା ବଲି ମାର, ଆର୍ ଲାତ ବଲି ଲାତ, ଦେଲେ କାଏଁ ବୋଲୁଛେ ତିନଥର ବାଗ। ମା, ହେଟା ବାଦଲର ବୁଆ ସମ୍ଭାଲିବା। ଯା ରେ ଜୀବ, ଯା ରେ ଜୀବ, ଯା। ଆରେ ବାଦଲର ବୁଆ କେତେ? ମତେ ଦେଲା ଅପମାନ। କିଏ? ସେ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ଦେଲେ ଛେଇ ଦେ। ସେ କୃଷ୍ଣଚନ୍ଦ୍ର ଭଗବାନ ଅଟେ ଗୋ ତାଙ୍କର ନାମ। ମତେ ଦେଲା ଅପମାନ। ଯା ରେ ଜୀବ, ଯା ରେ। ହେ ସରଲଗିଆ ମରି ଯାଇଥିତି ବୋଲେ ହେଇଥିତା। ହେଲେ ନିନ୍ଦା ହେଇଯିବା, ଯେନ୍ କମିଟି ଆଜ୍ଞା ମାନେ ଡାକିଛନ୍, ଇ ଗାଁ କେ ନିନ୍ଦା ହେବା ବଇନି, ନାହେଲେ ମରିଥିତି। ମତେ ଭେଟେଇ ଦେଇ ପାରବୁ? ଏ କୁଚନ କେ, ଇ କୁଚନ ବସି କୃଷ୍ଣ କେ। ସବୁ ଆଜି ହେତାରାକେ ମରମି, ହେଲେ ମୋର ଛୁଆ ପିଲା ତୁଇ ସକିଲବୁ। ଆର୍ ତୁଇ ଯଦି ନାଇଁ ସକଲୁ, ଆମର SHG group party ଅଛନ୍, ନଅ ପାର୍ଟି ଅଛନ୍, ଇ ଗାଁ ଥି ଯେନ୍ ପାର୍ଟି ଗେଲେ ଦେଇଦେମି। ହେ, ତୋର ଗ୍ରୁପ ବାଲେ କୁ କହ, ଏ ବୁଆ, ସକଲିବ। ଦେବେ ଗୋ, ସକଲିବେ, ମୋର ଜମି ଲେଖିଦେମି ସବୁ ଗ୍ରୁପ ପାର୍ଟିରେ। 7 ଏକର ଜମି ଅଛେ। ତୋରଟା? ମୋରଟା। ଅଚିନ୍ତା ଖାଇବ। ଆଗ ଦୂତୀ ପରବେଶ କୃଷ୍ଣ ପାଶର। ହେ ଦେଖିଣ ଯଶୋଦା ସୁତ, ଆଗ ପଚେଇଲ ଶୈବ କି ବୈଲେ ରାଇ ଦୂତିକା ଗୋ। ସଖୀରେ କି ଖବର ଚାରି। ହେ କି ସଜାନୀ। ହେ କି ବାପ ଧନ। କାଇଛେ ମୋର୍ ମାଇକେ ଦିଅ। ଆଚ୍ଛା ଧର। କେନ ଧରବ? ଇଟା ମୋର୍ ମାଇ। ଇଟା ମୋର୍ ମାଇ, ଇଟା ମୋର୍ ମାଇ ବସି। ତୁଇ ଭଲ୍ ନାଇଁ ଗୋ। ତୁଇ ଭଲ୍ ନାଇଁ ବିଲକୁଲ, ହେଁ? ଭଲ୍ ନାଇଁ। କାଁ ବଏଲୁ? କାଁ ହେଲା ଭଲ୍ ନାଇଁ? ମୋର୍ ମାଇ ନେ କଥାବାର୍ତ୍ତା ହେଇଛେ ରେ ଦୂତୀ, ମୋର୍ ନାଁ ଧଇଲେ ଆଇବେ ବଏଲୁ। ହେଲେ ତୋର୍ ନାଁ ଧରି ଦିନ ଡାକ୍ତର କଲା ଟିଭି ଲେଞ୍ଜେ ଠିଆ ହେଲା ଦେଖ ତ। ଲେଞ୍ଜ କେ ବନୁ କେମନ ହେଇଛେ, ଟିଭି ଲେଞ୍ଜେ ଠିଆ ହଉଛେ। ହଏ ଗୋ, ହଏ, ଗଛର ଟିଭି ବସିମି ହେଟା। ହଁ ଯେ, କାଁ ବଏଲେ? ତମକୁ ପାଉନିଲେ? ମତେ? ହଏ। କାଁ ବଏଲେ? ହେ, ପିଲାର କଥା କହୁଛୁ ନା ରେ ବହୁ। ଦୂତୀ ଭୁସ୍କି ବଏଲା ମତେ ଦେଖ ତ। ହାଁ? ତା ତ ନାକ ତେର ପତର ନଙ୍ଗଲ ହେବା, ହେତାର କଥା କହୁଛୁ କାଁ ବଏଲା। ଜାନଛୁ, ଆନ୍ ତ ଦେଖମା କେଡ଼େ ନାକ ଯେ। ଆଗୋ, ହେ ନାକ ଟିକେ ଦେଖ ତ କେଡ଼େ। ତମର ଘରେ ଆଡ଼େ କିଏ ହେଇଥିବା? ତେର ପତର ବଏଲା। ମୋର୍ ସଖାର ନାକ କେ ବାନ୍ଧୁଛୁ କଣ, ଚାଟବୁ ଖାଲି ସିଗନ ତତେ, ସିଗନ ଖାଲି ନା ବା। ହଏ, ମା ଗୋ, ହେଟା ନାକ କି ହେଟା ନଙ୍ଗଲ ହେଟା। ଯେ ମୁଇଁ ବଏଲି କି, ତେର ପତର ନଙ୍ଗଲ ତୋ ଡୁଲିରେ ଫାନ୍। ହେଲେ ବି ଚାଲ ବନି ଯେ କାଁ ବଏଲା ଜାନିଛ? କାଁ ବଏଲା? ଆଗ କପେ ସେ ବଇଲା ବାଲୁ ତ ଶିଷ୍ୟ। ଛୋଟ ଅଛନ୍ ବଏଲେ। ପିଲା ଏବେ ବଡ଼ ହେଲେ ନାନୀ ବୋଲତି ତ। ମୁଇଁ ପାନି ତ ଗୋ ଖାଇଲା ନ ବଏନି। ତୋର ବୁଆ ଖାଇଲା ନ ବୋଲଛି, ମତେ ଗୋ ଖୋଉଛି। କାସେ ବୋଲତି? ବଡ଼ଖା ବସନ୍। ଏ ବୁଆ, ବଡ଼ଖା ଯେନ୍ଟା ଗୋ ଖା ସେଟା ତୁଇ ନି ଜାନବା। ଆଗ କପେ ସେ ବଇଲା ବାଲୁ ତ ଶିଷ୍ୟ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବଇଲା କୃଷ୍ଣ ମୋର ଭଣଜା। ତମେ କାଁ ବଏଲ? ଆର୍ ମୁଁ ବଇଲି ବସୁଦେବ ତନଯା, ଶୁଣି ହଇଲା ମନ ଫାଟି ଯିବା। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ସୁରେ ସୁତରେ ରହ ଗୋ। କହୁଛେଁ ସୁରେ ସୁତରେ। ମତେ ଚାଟ ବୋଲଛି। କାସେ ବଲମି? ସୁତ ବଲ। ଓ, ସୁ, ସୁ, ସୁ। କା ସୁ, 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 ମୁଇଁ କାନେ ସୁ, ସୁ କରମି, ସୁ, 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 ସୁ। ସୁ, ସୁ, ସୁ। ଓହୋ, ବୁଝିଲି, ବୁଝିଲି। ସୁ, ସୁ ବାଲାଟା ସୀମା ପରେ ଯାଉଁ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ହେ ସୁନା ପିଲା। ଯାଉଛି ମୋର ବାସ। ଆଜ୍ଞା ବାବୁ। ହଁ। ମତେ ଗହ ଗହ ଲାଗ୍ସି କେ 6 ମାସେ ବର୍ଷେ ତୋତେ ଦେଖିଲେ। ତୋତେ ବି ଗହ ଲାଗ୍ସି। ହେନ୍ତା ବଏଲା, କାଣା ଗୁଟେ ବିଚାର କଲା କାଁସି, ଏ ମାତ୍ର, ଆସୁ ତ ବେଲା ମୁଇଁ କାଣା ଦେବେ କାଁ ରେ ବଏଲି। ହଁ। ଯଦି ପିଲା କହି ପଠେଇଛନ୍, ହେ ପିଲାକେ କହିଦେବ, ଆମର ଘରକେ ଆଇବେ ବଏଲେ ତୁମେ ପୁନେ ଯିବ ଗୋ ବା। ତେ ପକ୍କା ଗୋ ଖାଇଦେ ଗୋ। ଏ, ମୁଇଁ ଗୋ ଖାଇ, ମତେ ଗୋ ଖାଇ, ହେ ଗୋ ଖାଇଟା। ମତେ ଗୋ ଖାଇବେ କି? ଏହେଦେ ଠକଲେ, ତମକୁ ବାନିଲେ କେତେ କେଚକେଚା କରି କହିଲେ ବୋଲଛନ୍, ଆର୍ ଫେନ୍ ପରେ ଏହେଦେ କହିଦେବ ଯେ ସେ ପିଲାକେ ଆସବେ ବୋଲଛନ୍ ବୋଲି। ଗୋ ଖାଇଟା। ମୁଇଁ କି ହେ? ହେଟା ପୁਣੇ ଲାଗିଥିଲା ନାଇଁ ଦେଖି। ହଏ ଗୋ, ହେଟା କେନ୍ତା କରବ ବଇନି? କାଣା କେନ୍ତା କରବି ମୁଇଁ? ତୁଇ ହେ ଖିଜୁରୁଟା ବୋଲି ମୁଇଁ ଜାନଛେ କାଁ? ହେଟା କେନ୍ତା କରବା ଗା, କେତେ ମନୁଛେ, କେତେ ନାଇଁ ବୋଲି। ହେଟା ମାଗୋ, ସୁନ୍ଦର ଦିଶୁଛୁ ଗୋ। ଝେର ତ। ଆଏଁ? କହିଛନ୍ ମତେ। କହିଛନ୍ ଗୋ। ଆଇବେ ବୋଲି। ଆଇବେ ବୋଲି କରି। ସତେ ଆଇବେ ବୋଲି। ବିଶ୍ୱାସ କର ତୋର ମୂର୍ଖା। ଆଏଁ? ଆଏଁ? ଗୁଟେ କାମ କର। ଆଏଁ? ଯଦି ମତେ କହିଛନ୍, ହଁ। ବୋଲେ ସାଙ୍ଗ ଯାଉଁ, ମତେ ସେନେ ହବଡ଼େଇ ଦେବାର ତମେ ଆଇବ। ଛି ରେ ମା, ନିହେଲା କଥାବାର୍ତ୍ତା। 17 ଲାତ ଖାଇବାର ତେ ଗନି, ଫେର୍ ଯିମି ମାର୍ ଖାଇମି। ନାଇଁ, ନାଇଁ, ନାଇଁ ରେ ମା, ନାଇଁ, ନାଇଁ, ନାଇଁ ରେ ମା, ନାଇଁ ଯା ମୁଇଁ ରାଧାର ମନ୍ଦିର, ନାଇଁ ରେ ମା। ଚାଲ୍ ବେଟା। ତୋତେ ମୁଡ଼ିଆ ମାରଛି। କାଁ କହୁଛୁ, କାଁ କହୁଛ କାଣା? ମୁଡ଼ିଆ ମାରଛେ। ଗୁଡ଼ି ବେଟୁଛ କାଁ? ମୁଡ଼ିଆ ମାରଛେ। ହେନ୍ତା କରି ମୁଡ଼ିଆ ମାରସନ୍? ଲାଙ୍ଗ ହେଇ ପଡ଼ିକରି ମୁଡ଼ିଆ ମାରତ ବୋଲେ କାଁ? ହଁ। ବୁସ୍କିଟା ପଡ଼ିଗଲେ ଉଠି ନାଇଁ ପାରେ। ଜି କହିଛନ୍ ତ? କହିଛନ୍। ଆଇବେ ବୋଲଛନ୍ ତ? ତାହେଲେ ତୁମେ ଯାଅ। ମାମୁଁ, ଚାଲ୍ ଯିମା। ଏ ବାବୁ, ଉଠ ରେ, ଉଠ ଯିମା। ଏ ଚାଲ, ଏ। ଆଗୋ ଦୂତୀ ଚଲିଲାନି ନିଜ ସଦନ। ରାଧା ପୁରା ନିଜ ନୟନ ହେ ହରି ଭଗବାନ। ପରର ବୁଦ୍ଧି ହଉଛେ କୁକୁର। ନିଜର ବୁଦ୍ଧି ଠାକୁର। ନିଜର ବୁଦ୍ଧି ହଉଛେ ଠାକୁର। ଆମେ ନିଜର ବୁଦ୍ଧି ହେଇଯାଇଥିଲେ କେତେବେଳେ ଜେଲ୍ ସାରିତେନ। ଇ ମାହାଜି ଘୁଗଲାନ୍ଟା ବୋ। ହଏ, ପଛାଡୁ ଚମକୁଛି। କାଁ ହେଲା, କାଁ ହେଲା? ଆମର ବଇଆ ବୁଢ଼ାକେ କହିଦେ ଟିକେ। କେନେ ତମର ବୁଢ଼ା? ଏ ଦେ, ଉଦେଇକିରି ବଇଛେ ତୋର। ଇଟା? ଏ ତୋରା। ଦୁଇଟା ବୁଢ଼ା ବଇଛନ୍ ଯେ। ଏ ତୋରା, ସେ ତୋରାଟା, ବଙ୍ଗରାଟା ଯା। ଓ। ଏ ବଙ୍ଗରା ଡେଙ୍ଗାଟା ଯା। ବା, ହେଟା। ଏତେ ଡର। ହଁ ଯେ, କାଁ ହେଲା କହ? ଚାବି ଟିକେ ମାଗି ଆନତେ, ତାଲା ଦେଇକିରି ଆଇଛେ ଘରଟା। ସଖା, ମାଗି ଆନତେ ଚାବି ଟିକେ। ବାବୁ। ହଁ। ଟିକେ ଦେଖାଲ କେ ବିହା ହେଇଛେ, ହେ ବିଚାର ବଡ଼ କର। ଚାବି କେନ ଅଛେ? କେନ ବେଲା ଗା? ଏ ମା, ଆଁ? ସେ ପଲଙ୍କ ତଲେ ଉପରେ ରଖିଦେଇଛେ ମୁଡ଼ସି ଚେପେ। ପଲଙ୍କ ତଲେ। କହିଦେବୁ ଜଲଦି ଆବା, ହଲ୍ ଢିଲବା। ଏ ବା, ହଲ୍ ଢିଲବୁ। ଇ ବୁଢ଼ା ଲୋକକେ ହଲ୍ ଢିଲେ କରୁଛ? ତୋର ଇଜ୍ଜତ ମୋର୍ ନାଇଁ ନ ବସି ମୁଇଁ ଏତାଟା। ଆଚ୍ଛା। ମୋର୍ କଥାକେ ତୁଇ ମାନଲୁ କା, ବୁଢ଼ା ନାଇଁ ମାନବୁ? ପାତି ବୁଢ଼ା ବୋଲି ଚଲଲା। ହଁ, ମୁଇଁ ଘଇତା ବସି ନା ନାଇଁ ଧରେ ବୋଲି ବୁଢ଼ା ବୋଲି, ତୁଇ ବି ଘଇତା ବସୁ କା? ଓଏ ସେ ନାହେଲେ। ବିନା ଧଇଲୁ ବୋଲଛୁ। ମୋର୍ ଘଇତା ବୁଢ଼ା ହେଲେ ବି, ମୋର୍ ଘଇତାର ଗୁଣ ଅଛେ, ପୁତଲା ଘଇତା ଆମ ମୋର୍ ଜାନ। କାଁ ଗୁଣ? କାଁ ଗୁଣ? ହେ ନୁନ ନାଇଁ ଲଗାଲେ ବି ଖାଏସି ତୁନ। ସୁଗର ଥିବା। ହେ, ହେ, ଧନ କରବାର୍ ଲାଗି। ଇ ନୁନ ଟିକେରେ ଧନ କରୁଛୁ। କାମଟାରେ ବି ଧନ କରମୁ। ଜୁହାର ମା ଧନ ଦେଇ। କରମୁ ନା ଇଟା। ଇଟା ସେ ଧନତେରସ। ଉମା ଦେଇ। ଉମା ଦେଇ। ଜୁହାର ମା ଉମା ଦେଇ। ଆଉ ଗୁଟେ ଗୁଣ ଅଛେ। କାଁ ଗୁଣ? ଆଁ? କାଁ ଗୁଣ? କାଁ ଗୁଣ? 9ରୁ 10 ବଜେ ତକ 10 ଏକର ଜମି ଥୁଇ ଦେସି। ବାଃ। କେନେ? ତୋର ବୁଆ ଠୁକନା ନେ। ହଏ ସେ। ଇ 9ରୁ 10 ବଜେ କେ ଜମିନ 10 ଏକର। ଥୁଇ ଦେସି। କେନେ? ଜୁତି ଦେସି। 9ରୁ 10 ବଜେ କେ 1 ଘଣ୍ଟାରେ 10 ଏକର ଜମିନ। ସଖା। ଦଦା ଜୁହାର। ତ ନଙ୍ଗଲ ଟିକେ ନି ଖୁପୁଥିବା। ଆର୍ କେନେ? ନଙ୍ଗଲ ଆର୍ କାଣା କେ ଖୁପା ହୋ? ଏଟା ନା ପଠି, ଆଜିକାଲି କିଏ ପଠି ଧରୁଛନ୍? ହେଟା ବାବା ଟେଲର ରେ। ଜୁହାର ମା ତୋର ବାବା ଟେଲର। ଯା ମା ବାବା ଟେଲର। କେ ଜାନେ ଭିତରେ କସନା ବି ସରି ଯିବା ନ। ଯା ମା। ତତେ ଡାକମି। ଜୁହାର ମା ତତେ। ଦୟା ରଖିଥିବୁ ଆମର ଇ ଗାଁ କେ। ହଏ। ନାଇଁ କି ନି? ଆର୍ ଯେତେ ବୁଢ଼ା ମାନକୁ ସବକେ, ହଁ। ତ ସଖା, ତାହେଲେ ଆମେ ନିଜେ ଯିବାକେ ପଡବା। ଯିମା। ନାଇଁ କି ନି? ଚାଲ ଯିମା। କେନ୍ତା ପଥରେ ଯିମା? ପୁରା ଛତ୍ରା ଛତ୍ରା। ହରି ହେ ଦୂତୀ କାମ କର ଶ୍ରୀ ଅଚ୍ୟୁତ, ଆରେ ବଚନ ରେ ତୁନୁ ଆରତ। ଆୟା ପର ତଜି ଉଠିଲେ ମୋହନ, ଆୟା ପର ତଜି ଉଠିଲେ ମୋହନ। ଚନ୍ଦ୍ରସେନ ପୁରେ କଲେ ଗମନ ଯେ ରାଧା ଶୟନ ମନ୍ଦିରେ। ହରି ଦ୍ୱାରେ ପ୍ରବେଶ କଲେ ହୃଷୀକେଶ ନାରାୟଣ ହେ। କବାଟରେ କର ଦେଲେ ଦୀନବନ୍ଧୁ ହେ। ସଖା, ଯେତି ଶୁଇଥିବ ଯିଏ, ତାକୁ ଉଠାଇବ କିଏ? ତାହେଲେ ମାଇ ହରକେ ଆମେ ଉଠାବାକେ ପଡବା। ଉଠାମା। କେନ୍ତା ପଥରେ ଉଠାମା? ପୁରା। ତମେ ଘା ଉଠାତ ବୋଲେ ଭଲ ହେତା। ମୁଇଁ? ଆଜ୍ଞା ପାହାନ୍ତିଆ ସର ବଏଲେ ନ। କେନ୍ତା ପଥରେ ଡାକଲେ ଉଠବେ ଜାନଛ କାଁ? ହଁ। ଆହା ଦୂତୀ କାମୁଖର ଶୁଣିଣ ପ୍ରଭୁ ସେ ନାରାୟଣ। ଆହା ବିସ୍ତାର କରି।